ଦେଖିପାରୁଥିବେ କେତେ ନରମ ଆଉ ପୁରା ଥୁଲଥୁଲିଆ ଯେ। ଇ ପିଠା ବନାବାର୍ ଲାଗି ଆମକୁ 10ରୁ 15 ମିନିଟ୍ ହିଁ ଲାଗବା। ଆଉ ଇଟା ଆଜି ଆମେ ବିନା ଚାଉଲକେ ବୁତରେଇ କରି ବନାମା। ହେନ୍ତା ହିଁ ସଖାଲର୍ କାମରେ ବିଲକୁଲ ବି ଫୁରସତ୍ ନାଇଁ ମିଲି, ତ ଏକ୍ସଟ୍ରା କାମ କରବାର୍‌କେ ଭାବି ବି ନାଇଁ ହୁଏ। ତ ସେ ଭିତରେ ଆପଣମାନେ ଚାଉଲ ଯଦି ନାଇଁ ବୁତରେଇ, ଚାଉଲ ଚୁନା ବି ଆପଣମାନଙ୍କର ପାଖେ ନାଇଁ ନ, ଆଉ ଚାଉଲ ଚୁନାରେ ବନାଲେ ଭଲ୍ ନାଇଁ ଲାଗେ ବୋଲିକରି ବି ଆପଣମାନେ ଯଦି ନାଇଁ ବନାବାର୍ ଇ ପିଠା, ତ ଆପଣମାନଙ୍କର ଲାଗି ଗୁଟେ ବଢ଼ିଆ ପ୍ରୋସେସଟେ ନେଇକରି ଆସିଛେଁ। ନୂଆ ରହେବା, ଲେକିନ୍ ପୁରା ପରଫେକ୍ଟ ରହେବା। ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ସୁଦଶା ବ୍ରତ ସ୍ପେଶାଲ, ମା ଲକ୍ଷ୍ମୀଙ୍କର ଅତି ପ୍ରିୟ ହଉଛେ ଦଶପୁର ମଣ୍ଡା। ଏଥିରେ ଆମେ 10ଟା ପୁର ଦେଇକରି ମଣ୍ଡା ପିଠାଟା ବନାମା। ଇତାକେ ଆଜି ଆମେ ଷ୍ଟିମ୍ ନାଇଁ କରୁ, ବଏଲ୍ କରି କରି ହିଁ ବନାମା। ତ ବେଶୀ ଲେଟ୍ ନାଇଁ କରି କରି ଚାଲୁନ୍ ଦେଖିନେମା ଇ ରେସିପି ଲାଗି କେଁ କେଁ ଜିନିଷ ଦରକାର ପଡ଼ବା ଆଉ କେନ୍ତା ହିସାବୁ ବନାଯିବା ଯେ। ଆପଣମାନେ ଫାଷ୍ଟରୁ ଲାଷ୍ଟ ଯାକ ଦେଖିକରି ମୋର୍ ସବୁ ଟିପ୍ସ, ଟ୍ରିକ୍ ଆଉ ମେଜରମେଣ୍ଟକେ ପରଫେକ୍ଟ ଭାବେ ନେଇକରି ବନାଲେ ଆପଣମାନଙ୍କର ବି ଇ ମଣ୍ଡା ପିଠାଟା ପହେଲା ଥରେ ହିଁ ପରଫେକ୍ଟ ବନି ପାରବା। ତ ଇ ଅତି ସହଜରେ ପାଣିର୍ ମଣ୍ଡା ପିଠା ବନାବାର୍ ଲାଗି ଇଆଡ଼େ ଘରର୍ ଗୁଟେ ଗିନାଟେ ସେଟ୍ କରିଦେବେ, ସେ ହିସାବୁ ସବୁ ଜିନିଷ୍‌କେ ମାପି କରି ନେବେ। ତ ଏଠାନେ ମୁଇଁ ଗୁଟେ ଗିନା ବାଗିର୍ ଅରୁଆ ଚାଉଲ୍ ନେଇଛେଁ। ଇତାକେ ଆଜିନି ଭଲ୍ ଭାବେ ଆମକୁ ଦୁଇରୁ ତିନି ଥର୍ ଧୋଇ ଦେବାର୍ ଅଛି। ତାରପରେ ସବୁ ପାନିକେ ନିଗିଡ଼େଇ କରି ଆମକୁ ସେ ଚାଉଲ୍‌କେ ଦେଇଦେବାର୍ ଅଛି ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍‌ନୁ। ଇ ଚାଉଲ୍‌କେ ଆପଣମାନେ ପୁରା ସୁଖା ନାଇଁ କରବେ, ଟିକେ ଟିକେ ପାନିଆ ଥିଲେ ଚଲବା। ଇତାକେ ଆଜିନି ଆମକୁ ଏନ୍ତା ସୁଖା କରି ବାଟି ଆନବାର୍ ଅଛି। ଇଆଡ଼େ ଦେଖୁନ୍, ଇତାକେ ମୁଇଁ ବାଟି କରି ଆନି ସାରଲିନ। ଆପଣମାନେ ଦେଖିପାରୁଥିବେ, ଇଟା ଭଲ୍ ଭାବେ ବାଟି ହେଇଛେ, ଲେକିନ୍ ଟିକେ ଖଦଖଦଡ଼ିଆ ହେଇଛେ। ତ ଇତାକେ ଆମେ ଆହାଚିନି ଚିକନ୍ କେନ୍ତା କର୍ମା, ଇତାକେ ଆମକୁ ପିଠଉ ବାଗିର୍ କରବାର୍ ଅଛେ। ତ ଆହାଚିନି ଆମକୁ ଏଠାନେ ଦେଇଦେବାର୍ ଅଛେ, ଯେନ୍ ଗିନାରେ ଆମେ ଚାଉଲଟା ମାପି କରି ନେଇଥିଲା, ସେହି ଗିନାରେ ହିଁ ଆମକୁ ଏଠାନେ ଅଧା ଗିନା ବାଗିର୍ ପାନି ଦେଇଦେବାର୍ ଅଛି। ଆଉ ଇତାକେ ଆହାଚିନି ଭଲ୍ ଭାବେ ବାଟି ଆନବାର୍ ଅଛି। ଇଆଡ଼େ ଦେଖୁନ୍, ଇତାକେ ମୁଇଁ ବାଟି କରି ଆନି ସାରଲିନ। ଆଉ ଏଇଟା ବହୁତ ହି ବଢ଼ିଆ ଭାବେ ଚିକନ୍ ହେଇକରି ବନିଛି। ଦେଖିଲେ ତ, ବିନା ଚାଉଲକେ ବୁତରେଇ କରି ବି ଆମେ ଏନ୍ତା ଭଲ୍ ଭାବେ ପିଠଉଟା ବନେଇ ପାରମା। ତ ଏଇ ନୂଆ ପ୍ରୋସେସଟା ଆପଣମାନଙ୍କୁ ନିଶ୍ଚୟ ପସନ୍ଦ ଲାଗିଥିବା। ତ ପିଠଉଟା ଆମର୍ ରେଡ଼ି ହେଇଗଲାନ। ଚାଲୁନ୍ ଆମେ ଜନ୍ତନି ବନାବାରଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ଗ୍ୟାସ୍‌ର ଫ୍ଲେମ୍‌କେ ଅନ୍ କରିକରି କଢ଼େଇଟେ ବସେଇ ଦେଇଛେଁ। ଯେନ୍ ଗିନାରେ ଚାଉଲ ମାପିକରି ନେଇଥିଲା, ପାନି ମାପିକରି ନେଇଥିଲା, ସେହି ଗିନାରେ ଆମକୁ ଏଠାନେ 2 ଗିନା ବାଗିର୍ ପାନି ଦେବାର୍ ଅଛି। ତାରପରେ ଆମକୁ ଏଠାନେ 1 ଚାମଚ ବାଗିର୍ ଗୁଆ ଘି ଦେଇଦେବାର୍ ଅଛି, ବହୁତ ବଢ଼ିଆ ଟେଷ୍ଟ ଆସିଥିସି। ନିଜର ସ୍ୱାଦ ଅନୁସାରେ ନୁନ୍ ଦେଇଦେବାର୍ ଅଛି, ମୁଇଁ ଏଠାନେ ଅଧା ଚାମଚ ବାଗିର୍ ଦେଇଛେଁ। ଆଉ ଏଠାନେ 4 ଚାମଚ ବାଗିର୍ ଆମକୁ ଦେଇଦେବାର୍ ଅଛି ଚିନି, ଯେନ୍ଟାକି ସେ ଗିନାରେ ନାପଲେ ଅଧା ଗିନା ହେବା। ଆହାଚିନି ତାକେ ଭଲ୍ ଭାବେ ଗୁଲେଇ ଦେବାର୍ ଅଛି, ଚିନିଟା ଯେନ୍ତା ଭଲ୍ ଭାବେ ମେଲ୍ଟ ହେଇଯିବା। ଇଆଡ଼େ ଦେଖୁନ୍, ଚିନିଟା ଭଲ୍ ଭାବେ ମିଶି ସାରଲାନ। ଆହାଚିନି ଆମେ ଯେନ୍ ବାଟିକରି ରଖିଥିଲା, ସେ ପିଠଉକେ ଗୁଟେ ହାତେ ଦେବାର୍ ଅଛି, ଆଉ ଇଆଡ଼େ ଲଗାତାର ଚଲାତେଲ୍ ଯିବାର୍ ଅଛି, ଯେନ୍ଥି ଦ୍ୱାରା କି ଏଠାନେ ଗୁଟେ ବି ଗୁଠଲି ନାଇଁ ହୁଏ, ଭଲ୍ ଭାବେ ଆମର୍ ଡୋଟା ବନି ପାରବା। କିଛି ସେକେଣ୍ଡ ତାକେ ଦେଖୁନ୍, ଏନ୍ତା ଗୁଲେଇ ଦେଇ ସାରଲା ପରେ ଇଟା ଆମର୍ ବଢ଼ିଆ ଭାବେ ଡୋ ଗୁଟେ ବନିଗଲାନ। ପହେଲା ଆପଣମାନେ ଯେତେବେଲେ ପିଠଉଟା ଦଉଥିବେ, ଫ୍ଲେମ୍‌ଟା ହାଇ କରିଥିବେ, ଆଉ ଯେତେବେଲେ ପିଠଉ ଦେଇ ସାରବେ, ଗୁଲାବେ, ଟିକେ ଏଇଟା ବହଲିଆ ହେଲା ବାଗିର୍ ଲାଗଲେ ଲୋ ଫ୍ଲେମ୍‌ରେ ଆପଣମାନେ ଏଟାକେ ଟିକେ ସିଝଲା ଯାକ୍ ଆଉ 5 ମିନିଟ୍ କୁକ୍ କରିଦେବେ। ଆମର୍ ଜତନୀଟା ରେଡ଼ି ହେଇଗଲାନ। ଆହାଚିନି ଇତାକେ ଗୁଟେ ପ୍ଲେଟ୍ ନିକେ କାଢ଼ିଦେମା, ଯେନ୍ଥି ଦ୍ୱାରା କି ଇଟା ହାଲକା ଟିକେ ଥଣ୍ଡା ହେଇଯିବା। ତାରପରେ ଆମେ ମଣ୍ଡାଟା ବନାମା। ତ ସେ ପ୍ଲେଟ୍ ନୁ 1 ଚାମଚ ଘି ନାହେଲେ ତେଲ୍ ଆପଣମାନେ ଏଡ୍ କରି କରି ଭଲ୍ ଭାବେ ଗ୍ରୀସ୍ କରିଦେବେ, ଯେନ୍ଥି ଦ୍ୱାରା କି ଇ ଡୋଟା ନାଇଁ ଚିପକି। ଆହାଚିନି ଇତାକେ ହାଲକା ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ସେ ଭିତରେ ଚାଲୁନ୍ ଆମେ ଇତାର ଷ୍ଟଫିଂଟା ରେଡ଼ି କରିଦେଉଥିମା। ସେଥିର୍ଲାଗି ଗ୍ୟାସ୍‌ର ଫ୍ଲେମ୍‌କେ ଅନ୍ କରି କରି କଢ଼େଇଟେ ବସେଇ ଦେଇଛେଁ। ଯେନ୍ ଗିନାରେ ମାପି କରି ନେଇଥିଲା ଚାଉଲ, ସେହି ଗିନାରେ ହିଁ ଆମକୁ 1 ଗିନା ବାଗିର୍ ଦେଇଦେବାର ଅଛେ ନଡ଼ିଆର କୁରା। ଆହାଚିନି ଇତାକେ ହାଲକା ଟିକେ ଭାଜି ଦେବାର ଅଛେ, ଯେନ୍ତା କି ତାର ପାନି ଅଂଶଟା ମରିଯିବା। ତାରପରେ ଆମକୁ ଏଠାନେ ଛେନା ଦେଇଦେବାର ଅଛେ 2 ଚାମଚ ବାଗିର୍, ଆଉ ହେଇ ଗିନାରେ ହିଁ ଅଧା ଗିନା ବାଗିର୍ ଆମକୁ ଗୁଡ଼ ଦେଇଦେବାର ଅଛେ। ଗୁଡ଼ ବଦଲାରେ ଆପଣମାନେ ଏଠାନେ ଚିନିର ବି ୟୁଜ୍ କରିପାରବେ। ତାରପରେ ଆମକୁ ଏଠାନେ ଦେଇଦେବାର ଅଛେ ଖାଏବାର୍ କର୍ପୂର, ଯେନ୍ଟା କି ଆପଣମାନେ ଗୁଟେ ପିଞ୍ଚ ହିଁ ନେବେ, ବେଶୀ ନାଇଁ ନେବେ, ବେଶୀ ବାସ୍ନା ଭଲ୍ ନାଇଁ ଲାଗେ। ତ ଏଇ ସବୁକେ ଦେଇଦେବାର ଅଛେ। ଯେହେତୁ ଆମେ ଏଠାନେ ଦଶପୁର ମଣ୍ଡା ବନଉଛୁଁ, ତ 10ଟା ପୁର ରହେବାର୍ କଥା। ସେଥିର୍ଲାଗି ଏଠାନେ ମୁଇଁ କାଟଲା କିଛି ତେଜପତର ନେଇଛେଁ, ଯୁଡ଼େ ଇଲାଚି, ଅଧା ଇଞ୍ଚର ଅଦା, କିଛି ଲବଙ୍ଗ, ଗୁଟେ ବଡ଼ ଇଲାଚି ଆଉ କିଛି ଗୋଲମରିଚ। ଆହାଚିନି ଇ ସବୁକେ ଆମକୁ ଚୁରି ଦେବାର ଅଛି ଭଲ ଭାବେ, ଆଉ ଏଠାନେ ଦେଇଦେବାର ଅଛି। ଆହାଚିନି ଗ୍ୟାସ୍ର ଫ୍ଲେମ୍କେ ଆମକୁ ମିଡ଼ିୟମ୍ରେ କରିଥିବାର ଅଛି। ଆଉ ଇ ଗୁଡ଼ଟାକେ ଭଲ ଭାବେ ମେଲ୍ଟ ହେବାର୍ ଲାଗି ଛାଡ଼ି ଦେବାର ଅଛି, ଯେନ୍ଥି ଦ୍ୱାରା କି ଆମର ପୁରଟା ପରଫେକ୍ଟ ଭାବେ ବନି ପାରବା। ଇଆଡ଼େ ଦେଖୁନ୍, ଗୁଡ଼ଟା ଆମର ଭଲ ଭାବେ ମେଲ୍ଟ ହେଇକରି ଆମର ଷ୍ଟଫିଂଟା ପୁରା ଭଲ ଭାବେ ରେଡ଼ି ହେଇଗଲାନ। ଆହାଚିନି ତାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ସେ ଭିତରେ ଚାଲୁନ୍ ସେ ଡୋକେ ଆମେ ଦେଖି ଦଉଥିମା। ଇଆଡ଼େ ଦେଖୁନ୍, ଆମର୍ ଡୋଟା ହାଲକା ଥଣ୍ଡା ହେଇଗଲାନ। ହାତେ ଆପଣମାନେ ପାନି ନେହେଁ ତ ତେଲ୍ ଲଗାବେ, ଆଉ ତାକେ ପୁରା ସ୍ମୁଥ୍ ଡୋଟେ ବନେଇଦେବେ। ସେନୁ ଆମକୁ ନେଇଯିବାର ଅଛି ଆହାଚିନି ଛୋଟେ ଗୁଲା, ଆଉ ଏତାକେ ଚିକନ ଭାବେ ଆମକୁ ଗୋଲ କରିଦେବାର ଅଛି। ଇଆଡ଼େ ଦେଖୁନ୍, ଇତାକେ ଚିକନ କରି ଗୋଲ କରି ସାରିଲା ପରେ ଇତାକେ ଏନ୍ତା ମୁଇଁ ଗିନାର ସେପ୍ ଦେଇ ଦଉଛେ। ଆପଣମାନେ ବି ଭିଡ଼ିଓ ଦେଖିକରି ଏନ୍ତା ହିଁ ବନାବେ। ଏନ୍ତା ଗିନାର ସେପ୍ ଦେଇଦେବାର ଦ୍ୱାରା ଷ୍ଟଫିଂଟା ଭଲ ଭାବେ ରହିପାରସି। ଆହାଚିନି ଯେତେ ଦରକାର ଆପଣମାନେ ସେତେ ହିଁ ଏଠାନେ ଷ୍ଟଫିଂ ଦେବେ। ମୁଇଁ ଏଠାନେ 1ରୁ 2 ଚାମଚ ବାଗିର୍ ଷ୍ଟଫିଂ ଦେଇଛେଁ। ଇଟାକେ ଦେଇ ସାରିଲା ପରେ ଭଲ ଭାବେ ଆହାଚିନି ଆମକୁ ଇତାକେ ତାର୍ ମୁହଁକେ ଖାପି ଦେବାର ଅଛି। ଇଆଡ଼େ ଦେଖୁନ୍, ଭିଡ଼ିଓରେ ଆପଣମାନଙ୍କୁ ଯେନ୍ତା ବତଉଛେଁ, ହେନ୍ତା କରି ଯଦି ବନାବେ ବେଲେ ଆପଣମାନଙ୍କର ବି ପିଠାଟା ଭଲ ଭାବେ ବନି ପାରବା। ଏନ୍ତା କରି ସାରିଲା ପରେ ଏକ୍ସଟ୍ରା ଯେତେ ଡୋ ଅଛି ତାକେ ମୁଇଁ ଅଲଗେଇ ଦେଲି, ଆଉ ତାକେ ଆଉ ଘେ ଭଲ ଭାବେ ଚିକନ କରିକରି ଗୁଲାଟେ ବନେଇଦେଲି। ଇଟା ଯେନ୍ତା ବନାଲା, ବାକି ସବୁ ବି ଏନ୍ତା ବନେଇ ଦେବାର ଅଛି। ଇଆଡ଼େ ଦେଖୁନ୍, ଗ୍ୟାସ୍ର ଫ୍ଲେମ୍କେ ଅନ୍ କରିକରି କଢ଼େଇଟେ ବସେଇ ଦେଇଛେଁ। 4ରୁ 5 ଗ୍ଲାସ୍ ବାଗିର୍ ଆମକୁ ଏଠାନେ ପାନି ଦେଇଦେବାର ଅଛି। ଆଉ ତାର୍ ପରେ ଆମକୁ ଏଠାନେ ଦେଇଦେବାର ଅଛି ନିଜର ସ୍ୱାଦ ଅନୁସାରେ ନୁନ୍। ଆଉ ଇ ପାନିକେ ଆହାଚିନି ବହୁତ ହି ବଢ଼ିଆ ଭାବେ ଫୁଟବାର୍ ଲାଗି ଛାଡ଼ି ଦେବାର ଅଛି। ଇଆଡ଼େ ଦେଖୁନ୍, ପାନିଟା ବଢ଼ିଆ ଭାବେ ଫୁଟିଗଲାନ, ପୁରା ଟଗମଗ ହେଇକରି ଫୁଟୁଥିବା। ସେଠାନେ ହିଁ ଆମେ ଯେନ୍ ବନେଇକରି ରଖିଥିଲା ସେ ମଣ୍ଡା ପିଠା ସବୁକେ ଦେଇଦେବାର ଅଛି। ଫ୍ଲେମ୍ଟା ଏଠାନେ ପୁରାପୁରି ହାଇରେ ଥିବା। ହାଇ ଫ୍ଲେମ୍ରେ ଆପଣମାନେ ଏଟାକେ 10ରୁ 15 ମିନିଟ୍ ଲାଗି କୁକ୍ କରିଦେବେ। ଯଦି ଆପଣମାନଙ୍କୁ ମୋର୍ ଇ ଭିଡ଼ିଓଟା ଭଲ୍ ଲାଗୁଛେ ବେଲେ ଲାଇକ୍ କରବାଟା ନାଇଁ ଭୁଲବେ, ସାଙ୍ଗସାଥି ସାଙ୍ଗେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଯଦି ମୋର୍ ଚ୍ୟାନେଲ୍ରେ ନୂଆ କରି ଭିଜିଟ୍ କରୁଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକରି ଅଲ୍ ବଟନ୍କେ କ୍ଲିକ୍ କରିଦେବେ, ଯେନ୍ଥି ଦ୍ୱାରା କି ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ଆରାମସେ ପହଞ୍ଚି ଯାଇ ପାରବା। ସବୁ ମଡ଼ା ସିଝବାରଟା ହାଚିନେ ହେଇଗଲାନ 15 ମିନିଟ୍। 15 ମିନିଟ୍ ପରେ ଆପଣମାନଙ୍କୁ ଆନିକରି ଦେଖଉଛେଁ, ଦେଖୁନ୍, ଇଟା ବଢ଼ିଆ ଭାବେ ସିଝିକରି ରେଡ଼ି ହେଇଗଲାନ। ଆହାଚିନି ତାକେ ଗୁଟେ ପ୍ଲେଟ୍‌କେ କାଢ଼ିଦେମା। ଏତ୍କିନୁ ହିଁ ରେଡ଼ି ହେଇଗଲା ଆମର୍ ଦଶପୁର ପାନିର ମଣ୍ଡା। ଆହାଚିନି ତାକେ ଗୁଟେ ପ୍ଲେଟ୍ ନିକେ ସର୍ଭ କରିଦେମା। ଇଟା ମା'ଙ୍କନୁ ପ୍ରସାଦ ରୂପେ ଚଢ଼ାବାର୍ ଲାଗି ଆଉ ଖାଏବାର୍ ଲାଗି ପୁରାପୁରି ରେଡ଼ି ଏ। ଯଦି ଆପଣମାନେ ହରବର ତରବରରେ ଚାଉଲ୍ ବୁତରାବାଟା ଭୁଲି ଯାଇଛନ୍ ଆଉ ଇ ମଣ୍ଡା ପିଠା ବନାବାର ଅଛି, ତ ଆପଣମାନେ ଏନ୍ତା ଭାବେ ବନାବେ। ମୁଇଁ ଆଶା କରୁଛେଁ ମୋର୍ ଇ ଭିଡ଼ିଓଟା ଆପଣମାନଙ୍କୁ ବହୁତ ହି ପସନ୍ଦ ଲାଗିଥିବା। ତ ଇ ଭିଡ଼ିଓକେ ଦେଖିକରି ଇ ସୁଦଶା ବ୍ରତରେ ମା'ଙ୍କର୍ ଲାଗି ଆପଣମାନେ ବି ଏନ୍ତା ଭାବେ ବନଉନ୍ ଦଶପୁର ପାନିର ମଣ୍ଡା। ତ ରହୁଛେଁ, ବାଏ। ନେକ୍ସଟ ଭିଡ଼ିଓରେ ଦେଖା ହେମା ଏନ୍ତା ଗୁଟେ ନୂଆ ରେସିପି ସାଙ୍ଗେ। ଯଦି ଆପଣମାନଙ୍କର ସପୋର୍ଟ ଆଉ ଲଭ୍ ରହେବା ବେଲେ ମୁଇଁ ଆପଣମାନଙ୍କର ଲାଗି ଏନ୍ତା ନୂଆ ନୂଆ ରେସିପି ମାନେ ନେଇକରି ଆସୁଥିମି।